ଲୋକମାନଙ୍କୁ ଖୁସ୍ କରବାର୍ ଲାଗି ଆସିଛ, ଦୁନିଆରେ ଚଲି ନି ପାର। ଶକ୍ତି ଯେନ ଥିବା, ସେନ ଆପେ ସକେ ପିଆର୍ ଆସବା। ମନ୍ ଦୁଇଟା ଜିନିଷ୍ରୁ କଣ୍ଟ୍ରୋଲ ହେବା। ଯଦି ତମେ କାଣା କରବାର୍ ଲାଗି ଚାହୁଁଛ, ନିଜର୍ ହିସାବେ କର। କାଏଁଯେ କି କେତେ ଲୋକ୍ କେତେ କଥା କହେବେ, କାହାର କଥା ଶୁନବ? ଜାଣା କରବାର୍ ଯେ ନିଜର୍ ହିସାବେ କର, ମା ବୁଆନୁ ବୁଝ, କେନ୍ତା କରବ କାଣା ଯେ। କେତେ ଲୋକ୍ କେତେ କଥା କହେବେ, କାହାକେ ଭଲ୍ ଲାଗ୍ବା, କାହାକେ ଭଲ୍ ନି ଲାଗେ, କିଏ ବାହାନିବା, କିଏ ନି ବାହାନେ, କାହାର କଥା ଶୁନବ? ଲୋକର୍ କଥା ଶୁନବ ବୋଇଲେ ତମେ ଖୁସ୍ ନି ରହ, ତମର୍ କଥା ଲୋକ୍ ଶୁନି ନି ପାର। ତମର୍ କଥା ଶୁନବେ ବେଲେ ଲୋକ୍ ଖୁସ୍ ନି ରହ, ଆରୁ ଲୋକର୍ କଥା ଶୁନବ ବେଲେ ତମେ ଖୁସ୍ ନି ରହ। କାହାକେ ଭଲ୍ ଲାଗ୍ବାର୍ କାଜି ଆସିଛ ତମେ? ଇ କାମ୍ କରବ, ଭଲ୍ ନି ଲାଗଲେ ନି ଲାଗୁ, ନିଜର୍ କାମ୍ କର, ନିଜେ ଖୁସ୍ ରହ। ଲୋକ୍ ତ କେତେ ଏକା କଥା କହେବେ, ତାକର୍ କେଁ କାମ୍ ଆରୁ? ତାର୍ କାମ୍ ତ ହେଟା କହେବେ ଖାଲି, କିଛି କରି ତ ନି ପାରତ, କହେବେ ଖାଲି। ଭବିଷ୍ୟତରେ ଏନ୍ତା ଦିନ ହେବା, ପସ୍ତାବାର ଏକା ପଡ଼ବା, ସଭେ ଦେଖୁଥିବ। ଯଦି ଲୋକମାନଙ୍କୁ ଖୁସ୍ କରବାର୍ ଲାଗି ଆସିଛ, ଦୁନିଆରେ ଚଲି ନି ପାର। ଯେ ଦୁନିଆକେ ପଛେ ପକେଇକରି ନିଜର୍ କାମ୍ ଉପରେ ଫୋକସ୍ କଲା ଆର୍ ଆଗକେ ବଢ଼ଲା, ସେ ଏକା ଆଗକେ ବଢ଼ବା। ତମେ ଯଦି ଲାଇଫରେ ଯଦି କିଛି ହିଟ୍ କଲ ଆର୍ ଜିତିଗଲ ବେଲେ ଦୁନିଆ ଯାକର୍ ରିଲେସନ୍ ବାହାରବା। ଇଟା ମୋର୍ ଦଦା ଏ, ଇଟା ମୋର୍ କକା ଏ, ଇଟା ମୋର୍ ଭେ ଏ ବୋଲି। ଆର୍ ଯଦି ହାରି ହୁରା ଗଲ ବେଲେ କିନି ଚୋର୍, କୁକୁର୍, ଗଧ, ପାଗଲ୍, ଔଷଧ ବେଡ଼ା, ବହୁତ କିଛି କହେବେ। ଇ ସବୁ କଥା ଲାଗି ରେଡ଼ି ହେଇକି ରହବାର୍ ପଡ଼ବା, ଯଦି ତୁମେ ଆଗକେ କିଛି ଗୁଟେ କରବାର୍ ଲାଗି ଚାହୁଁଛ ବେଲେ। ଲେକିନ୍ ଭଲ୍ସେ ହେଲା ବେଲେ ତ ଭଲ୍ କଥା। ଯେନ୍ ଦିନୁ ତମେ ଦୁନିଆର କଥା ଭାବବାରଟା ଛାଡ଼ିଦେଲ ବେଲେ ସେ ଦିନୁ ଭାବି ନେଇଥିବ ଯେ ତମେ ତମର ମଞ୍ଜିଲକେ ପହଞ୍ଚିବାର୍ ଲାଗି କେହେ ବି ଅଟକେଇ ନି ପାରେ, କେହେ ବି ଅଟକେଇ ନି ପାରେ। କାହିଁକି ଦୁନିଆର କଥା ଭାବି ଭାବି ଫିଜିକାଲି, ମେଣ୍ଟାଲି ବହୁତ ମନ୍ ଭିତରେ, ବୋଇଲେ ମନ୍ ଭିତରେ ଭାବି ନେଇଥାଉଁ ଯେ ଇଟା ଏନ୍ତା ହେସି, ଏନ୍ତା ନାଇଁ ହେଇପାରେ, ଦୁନିଆ ଲୋକ୍ କରି ନି ପାରନ୍, ମୁଇଁ ବି କରି ନି ପାରେ। ଯଦି ଦୁନିଆ କଥା କିଛି ସବୁ ଟୋଟାଲି ଭାବବାଟା ଛାଡ଼ିଦେଲ ବେଲେ କେହେ ବି ଅଟକେଇ ନି ପାରେ ତମର ମଞ୍ଜିଲକେ ପହଞ୍ଚାବାର୍ ଲାଗି। ଲୋକ୍ କହେସନ୍, ମୁଇଁ ଏନ୍ତା କାମ୍ କରମି, ମୋର୍ ଇଜ୍ଜତ୍ ନାଇଁ ନ, ଏନ୍ତା ନି ବୋଲସନ୍ ନି? ତାକର୍ କଥା କହୁଛେ ଶୁନ। ଭିକାରୀ କହେବା, ଦେଖ, ଆଜି ମତେ ଚଉଲ୍ ଦୁରା ଭଲେ କମ୍ ମିଲଲା, ହେଲେ ଇଜ୍ଜତ ସେ ପାଞ୍ଚ ଲୋକ୍ ଭଲସେ କଥା ହେଲେ, ମତେ ଇଜ୍ଜତ ଦେଲେ। କାଇଁ କହେବା କହ ତ? ଦେଖ, ତାନ କିଛି ନି ଥାଏ, ଇଜ୍ଜତ ଟିକେ ଦେଲେ ଭଲସେ, ଭିକାରୀ ନା, ଇଜ୍ଜତ ଟିକେ ଦେଲେ ଭଲସେ ଖୁସ୍ ହେବା। ଆରୁ କିନି ମୋର୍ ଇଜ୍ଜତ ଇଟା ବଞ୍ଚିଲା, ମତେ ଇଜ୍ଜତ ଦେଲେ, ପାଞ୍ଚ ଲୋକ୍ କଥା ହେଲେ ବଲବା। ପଇସା ଥୋଡ଼େ କମ୍ ହେଲା, ବାକି ଚଲବା, ଇଜ୍ଜତ ଟିକେ ମିଲଲା। ଭିକାରୀଟା। ଇ ଦୁନିଆରେ ସବକେ ପଇସା ଦରକାର, ହେଲେ ଯାହାକେ ପଇସା ଦରକାର ନାଇନ, ସେ ଉପରେ ବସିଛେ ହିମାଲୟରେ, ତାହାକେ ପଇସା ଦରକାର ନାଇନ। ସବକେ ଦେଖୁଛେ, ଖେଲୁଛେ, ଦୁନିଆ ଖେଲ୍ ଖେଲୁଛେ, ହେଲେ କିଛି କରି ନି ପାରବା। ତାର୍ କାମ ହଉଛେ ଦେଖବାରଟା, କିଏ କେନ୍ତା ମେହନତ କରୁଛେ, ଫଲ୍ ଦେବାରଟା ତାର୍ କାମ। ଦୁନିଆରେ ଆମେ ଯେତେ ନି ଅଛୁ, ସାରା ସୃଷ୍ଟି ଦୁନିଆ ଯାକର ସବୁ ପଇସା। ସବକେ ପଇସା ଦରକାର ଦୁନିଆ। ଲୋକ୍ କହେସନ୍ ତ ମୁଇଁ ପ୍ୟାର କରସି, ପ୍ୟାର ପୁରି କିଛି ନି। ଶକ୍ତି ଯେନ ଥିବା, ସେନ ଆପେ ସକେ ପ୍ୟାର ଆସବା। ପ୍ୟାର ନି ଆଏଲା ବେଲେ ଜବରଦସ୍ତି ଡାକିକରି ହେନ ବସାମୁ ଆର୍ ପ୍ୟାର କରାମୁ। ଯେନ୍ତା କି ମା ବାପା ଯେନ ଥିବେ, ହେନ ପ୍ୟାର କରା ପଡ଼ସି କି ପ୍ୟାର ଥିସି? ପ୍ୟାର କାଇଁ ଥିସି? ଶକ୍ତି ଥିସି ବୋଲି ପ୍ୟାର ଥିସି, ଆର୍ ପ୍ୟାର ଥିଲେ ଶକ୍ତି ନି ଆସେ, ଶକ୍ତି ଥିଲେ ପ୍ୟାର ହେବା। ବୁଝିପାରୁଥିବ କାଣା କହେବାର୍ ଲାଗି ଚାହୁଁଛେଁ। ମନ୍ ଦୁଇଟା ଜିନିଷ୍ରୁ କଣ୍ଟ୍ରୋଲ ହେବା, ସେଟା ହଉଛି ଗୁଟେ ନିଶା ଆଉ ଗୁଟେ ହଉଛି ଧ୍ୟାନ। ଦୁଇଟା ହେଲା। ଆଉ ତମେ ନିଶାରଟା, ତ ନିଶା ଦେଖ, ଆମକେ ନିଶା ପିଇଲେ ଭଲ୍ ଲାଗ୍ସି, ଯେନ୍ତାକି ପିସୁଁ ଆମେ, ପିଇମା, ଟିକେ ଭଲ୍ ଲାଗ୍ବା, 2-4 ଘଣ୍ଟା ପୁରା ଭଲ୍ ଲାଗ୍ବା, ପୁରା ଯେନ୍ତାକି ସବୁ ଭୁଲିଯିମା, ପୁରା ନୋ ଟେନସନ୍ ଫ୍ରି। ତାପରେ କିନି 2-4 ଘଣ୍ଟା, 5 ଘଣ୍ଟା ତକ୍ ଭଲ୍ ଲାଗ୍ବା, ପୁରା ନୋ ଟେନସନ୍, ପୁରା କିଛି ଟେନସନ୍ ଏକା ନି, ଯେନ୍ ଟେନସନ୍ ଥିବା ଭୁଲିଯିମା। ତାପରେ 2-4 ଘଣ୍ଟା ପରେ ତାପରେ ନିଶା ଯେତେବେଲେ ଫାକିଯିବା, ଆମକେ ମୁଡ଼୍ ଦରଦ୍ କରବା, ପୁରା ବହୁତ ପେନ୍ ହେବା। ଦରଦ୍ କରି ସାରଲେ କେନ୍ତା କର୍ମା? ରହି ତ ନି ହେ, ଫେନ୍କେ ପିଇମା। ଫେନ୍କେ ପିଇଲେ ଫେନ୍ ଭଲ୍ ଲାଗ୍ବା। ହେନ୍ତା ପିଇକିରି ଅଭ୍ୟାସ ହେବ, ଅଭ୍ୟାସ କରିକିରି ପୁରା ଜୀବନକେ ପୁରା ନଷ୍ଟ ଏକା କରିଦେବା। ତ ଏଟା ଗୁଟେ ହେଲା। ଆଉ ଗୁଟେ ଧ୍ୟାନ। ଧ୍ୟାନ ଯେନ୍ତାକି ଦେଖ, ଧ୍ୟାନ ଆମେ କର୍ମା, ଡେଲି କର୍ମା, ଭଲସେ କର୍ମା, ଆରୁ ବହୁତ ମୁସ୍କିଲ୍ ହେବା କରବାର୍ ଲାଗି, ଯେନ୍ତାକି ନି କର ଲାଗ୍ବା। ଯଦି ସେଟା କରିଦେନା ବେଲେ କିନି, ସେଟା କରିଦେନା ବେଲେ ଆପେ ସୁଖେ ପୁରା ସୁଧରି ଯିବା। ନିଜର ମନ୍ ନିଜର କଣ୍ଟ୍ରୋଲରେ ହେବା, ନିଜର ମନ୍ ତମକେ ନି ଚଲେଇକିରି ତମେ ମନ୍କେ ଚଲାବ। ଏଟା ହେଲା ଧ୍ୟାନ, ବୁଝିପାରିଲ?